ଆଜି ଆମେ AI ବିଷୟରେ ବହୁତ ଜାନଲା, AI କେନ୍ତା କାମ କରସି, କେନ୍ତା ଚାଲସି, କେନ୍ତା କରି ତାମାନେ ଆମର ଡେଲି ଲାଇଫରେ କେନ୍ତା ୟୁଜ କରି ପାରମା, ତାର ଫାଇଦା, ତାର ନୁକସାନ, କେନ୍ତା ଫ୍ୟୁଚର କାଣେ, କେନ୍ ଜାଗାରେ AI ଢୁକିଛେ, କେନ୍ ଜାଗାରେ AI ଡାଙ୍ଗ ଢୁକି ପାରେ ବା ଟାଇମ ଲାଗବା ଢୁକବାର ଲାଗି, ଇ ସବୁ ଆମେ ଡିସ୍କସନ କଲା। କିନ୍ତୁ ଏଟ୍ ଲାଷ୍ଟ ଆମେ ଜାନମା କାଣା, AI କେ ଆମେ କେନ୍ତା ୟୁଜ କରମା? ଆମର ହାତେ AI କେ ୟୁଜ କରବାର ଗୋଟେ ଟେକ୍ନିକ ହଉଛେ। ପହଲା ଟେକ୍ନିକ ଯେ ଆମେ AI କେ ଏନ୍ତା ବି ୟୁଜ କରି ପାରମା, ଯେନ୍ତା କି ମୁଇଁ, ମୋର୍ ଆଇଡଲ ହଉଛନ୍ ବିବେକାନନ୍ଦ, ସୁଭାଷ ଚନ୍ଦ୍ର ବୋଷ, ଏପିଜେ ଅବ୍ଦୁଲ କଲାମ। ଇ ତିନ୍ ଜଣ ହଉଛନ୍ ମୋର୍ ଆଇଡଲ। ଇତାନୁ ମୁଇଁ ବହୁତ ଜିନିଷ ଶିଖିଛେ ମୋର୍ ଲାଇଫରେ। ତ ସେଇ ଜିନିଷକେ ମୁଇଁ AI କେ ଏନ୍ତା ଟ୍ରେନ୍ କରମି ଯେ ସେ ଇମାନଙ୍କର କ୍ୟାରେକ୍ଟରନୁ କିଛି ଶିଖବା, ଆଉ ମତେ ସେ ତାଙ୍କର ହିସାବେ ହିଁ ମତେ ଟ୍ରେନ୍ କରବା, ମାନେ ମତେ ବତାବା ଜିନିଷଟା ଯାହା ବି ମୋର୍ ଜରୁରତ ଅଛେ। ମନେକର ମୁଇଁ ସାଇନ୍ସ ଉପରେ କିଛି ରିସର୍ଚ୍ଚ କରୁଛେଁ, ମତେ କିଛି ଡାଉଟ୍ ହେଲା, ତ ମୁଇଁ ପଚରାମି ଏପିଜେ ଅବ୍ଦୁଲ କଲାମ, ଯେନ୍ ତାଙ୍କର କ୍ୟାରେକ୍ଟରିଷ୍ଟିକ୍ ନେଇକିନା ଯେନ୍ AI ବନିଥିବା, ସେ AI କେ ମୁଇଁ ପଚରାମି ସାଇନ୍ସ ଉପରେ। ଭାବିନ ମୁଇଁ ମାଇଥୋଲୋଜି ଉପରେ କିଛି ରିସର୍ଚ୍ଚ କରୁଛେଁ, ମତେ କିଛି ଡାଉଟ୍ ଲାଗଲା, ତ ମୁଇଁ ବିବେକାନନ୍ଦଙ୍କର ଯେନ୍ କ୍ୟାରେକ୍ଟରିଷ୍ଟିକ୍ ନେଇକିନା ଯେନ୍ ChatGPT ବନିଥିବା, ସେଟାକେ ମୁଇଁ ପଚରାମି, ମତେ ସେ ଆଇଡିଆ ଦେବା ମାଇଥୋଲୋଜି ହିସାବେ। ଇଟା ହଉଛେ ସେ ଜିନିଷ। ମତେ କିଛି ପଲିଟିକ୍ସ ଉପରେ କିଛି କାମ କରବାର ଅଛେ, ତ ସୁଭାଷ ଚନ୍ଦ୍ର ବୋଷଙ୍କର ଯେନ୍ କ୍ୟାରେକ୍ଟରିଷ୍ଟିକ୍ ଅଛେ, ସେତାର ଉପରେ ମୁଇଁ କିଛି ନେଇ ପାରମି। ତ ଇଟା ହଉଛେ ଆମର ପର୍ସନାଲାଇଜ, ଆମେ AI କେ ପର୍ସନାଲାଇଜ କରିପାରମା, ମାନେ ଆମର ନିଜର ହିସାବେ ଆମେ ତାକେ ମଡିଫାଏ କରିପାରମା, ଆମେ ତାକେ ୟୁଜ କରିପାରମା, ଆଉ ସେଥିରୁ ଆମେ ଫାଇଦା ଉଠେଇ ପାରମା। ତ AI ଗୋଟେ ଥ୍ରେଟ୍ ନୁହେସେ, ପ୍ରୋବ୍ଲେମ ନୁହେସେ, ଆମର ଲାଗି ଗୋଟେ ଅପରଚ୍ୟୁନିଟି ଏ। ଆମେ ସେ AI କେ ଅପରଚ୍ୟୁନିଟି ହିସାବେ ନେମା, ଆଉ ତାକେ ଲାଇଫରେ ୟୁଜ କର୍ମା, ଆଉ ଆଗକେ ବଢ଼ମା। ଫ୍ୟୁଚର ଆମର ହାତେ ଅଛେ, ଆମେ ହିଁ ସମ୍ଭାଲମା। ଦୁନିଆ ଆମର ହାତେ ଅଛେ, ଆମେ ହିଁ ସମ୍ଭାଲମା।